ସୋ, ହେ ମିତ୍ରୋ, ରାତି ପାଏ ହେଇକରି ପହଲାନ ସକାଲ, ଆର୍ ଆଜିର ଭ୍ଲଗ ଏବେନୁ ଷ୍ଟାର୍ଟ କର୍ମା। ବାଇଗନ୍। ସକାଲୁ ସକାଲୁ ଷ୍ଟାର୍ଟ କରାହେସି, କାଏଁଯେ କି ସକାଲୁ ସକାଲୁ ଭଲ୍ ଲାଗ୍ସି, ଆଉ ରାତି ଷ୍ଟାର୍ଟ ନାଇଁ କରାହେସି, କାଏଁଯେ କି ରାତିରେ ଭଲ୍ ନାଇଁ ଲାଗ୍ସି। ହେନ୍ତା କିଛି ନୁହେଁ ସେ, ମୁଇଁ ହେନ୍ତା ହିଁ ଗୁଟେ କହିଦେଲି। अबे साले। ସରି ଯଦି କିଛି ଭୁଲ କହିଲି, ଲେକିନ୍ ଏବେନୁ ଆଜିର ଭ୍ଲଗ ଷ୍ଟାର୍ଟ କର୍ମା। ତ କାଲି ଯେନ୍ତା ଥିଲା ଜାନିଛନ୍ ଆପଣମାନେ, ଉପାସ। ଆମର୍ ଘରେ ଦୁଇ ଜଣ ଲେଡି ଅଛନ୍, ସେ ଲେଡିସ୍ ମାନଙ୍କର କାଲିକା ଉପାସ ଥିଲା, ତ ହେଥିର୍ ଲାଗି। ଗୋଟେ ଲେଡି, ଗୋଟେ ଗାଈ। ନା, ଦୁଇଟା ଲେଡି। ତୁଇ କେନେ ଗାର୍ ଲେଖେନ୍ ଦେଖସୁଁ ଯେ? ନାଇଁ ଦେଖିଲେ ବି ବଡ଼। क्या बोला तूने? ମାନେ ସେ କହୁଛି, ହଁ, ଡାଇରେକ୍ଟ କହିଦେଲା କି ନାଇଁ ଦେଖିଲେ ବି ଗାଁ ଲେଖା ହେ। ମାନେ ତୁଇ ମାନେ ପୁରା ଆକ୍ସେପ୍ଟ କରୁଛୁ ଯେ ତୁଇ ଲେଡି ଆଉ ତ। ତ 17 ବର୍ଷରୁ ଲେଡି ହେଇଗଲାଣି। ଦେଖ, ମୁଇଁ ତ ହେନ୍ତା କହିଦେଲି ଲୋକମାନକେ ହସାବାର୍ ଲାଗି। ସେ ନିଜେ କାଁ କହୁଛେ? କହୁଛେ କି ଲେଡି ଦେଖିଲେ ବି ଗାଁ ଲାଗେ, ମାନେ କାଣା କହ? ଓ ଲେଡି, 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 ଶୁଣ, ତୁଇ ହେଲୁ ଲେଡି ଆଉ ହେଲୁ ଦୁନିଆର ପରମ ବେଡି। ତ ଆସୁନ୍, ଏବେକା ଭ୍ଲଗକେ ଷ୍ଟାର୍ଟ କର୍ମା। ଆଉ ଆମର୍ ଘରେ କାଣା ଚାଲିଛେ ଏବେ ଦେଖାମି। ତ ଇନେ ପୁରା ପସରା ମେଲେଇ କରି ପକେଇଛନ୍, ଫେର୍ ବି ଆମେ ତାଙ୍କୁ ଟିକେ ପସରେଇ ଦମା। ଏନେ ଆମେ ନ୍ୟୁଜ୍ ରିପୋର୍ଟର ହେଇଛୁଁ। ତ ହେ ମିତ୍ରୋ, କହୁନ୍, ଆଜି କାଣା କାଣା ବନଉଛନ୍ କହୁନ୍। ନା କହୁନ୍, ମୋର୍ ମାଇକ୍ ଆପଣଙ୍କର ପାଖକେ ଯାଉଛେ, କହୁନ୍, କହୁନ୍। This is, ହାଁ? ତରୁ, ତରୁ। ତରୁ? ଆଚ୍ଛା, ସେ ଯାଏ ବି ମାଇକ୍ ହଉ। ମତେ ତ ଏଇଟା ଲାଗୁଛି ଡାଇନୋସର ଅଣ୍ଡା ଲେଖା। ଦେଖିଥିଲୁ କି ଡାଇନୋସର ଅଣ୍ଡା? ହଁ, ଡାଇନୋସର ଅଣ୍ଡା, ଆନାକୋଣ୍ଡା। ବେଶ, କାଁ ଢଗ କହିଲ, ୱାଓ। ତମେ ଟିକେ କହିଦିଅ କିଛି। So this is my mama's last word and I am going to now, the podcast is now ending. So tata, ଫେର୍ ଭେଟମା ଟିକେ ପରେ। ଦାନ୍ତ ତ ଗିଜରେ ଦଉଛେ, ଗେଲେ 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 ଗେଲେ। କାଣା ଏଟା ଆନଲୁ? ରାତି ତ ନାଇଁ ଖାଇ ପାରିଲେ, ବେଲେ ରଖା ହେଇଥିଲା, ଏବେକା ହେଟାକେ ଖାମା। ମାନେ ଭାବୁନ୍, ସକାଲୁ ସକାଲୁ ଗୁପଚୁପ୍ ଆର୍ ବରା ସିଙ୍ଗଡ଼ା। ବରା ସିଙ୍ଗଡ଼ା ତ ଖାଇଛନ୍, ବସ୍ ଭାବୁନ୍, ମାନେ ଗୁପଚୁପ୍ ସକାଲୁ ସକାଲୁ ଖାଇବେ, ମାନେ କାଣା ହିଁ ଗୁଟେ ମଜା। ତ ଆର୍ କାଣା କହେମି, ଚାଲ ଡାଇରେକ୍ଟ ଖାଏମା, ଭୋକ ଭୋକ କରି କରି ଖାଏମା। ଆଉ ଜାନିଛନ୍ ତ, ଆମେ ତ କାଏଁ ବଂଶ, ଅସୁର ବଂଶ। ଖାଲି ତ ଏବେ କେନ୍ତା ଖାଇବେ ଖାଲି ଦେଖୁନ୍ ନ। କାଲି ଦୁଇ ଜଣ ନାଇଁ ଖାଏ ନା, ପୁରା ଜଳହସ୍ତି କି ହାତୀ, ପୁରା ଏନ୍ତା, ହଁ, କୁଟବେ ଯେ ନାଇଁ କୁହ। ଦେଖୁନ୍, ଏକଲା, ଏ ଭାଇ ସାହାବ। ଚଟଣି ଖାଇଲୁ? ସବୁ, ସବୁ ଖୁଲ, ସବୁ ଖୁଲ। ଦେଖୁନ୍, ଦୁଇ ଜଣ ପୁରା ଲାଗି ପାଟି କରି ସଜେଇ ଦଉଛନ୍। ଦେଖୁନ୍, ମାନେ ଦୁଇ ଜଣଙ୍କର ହାତ ନାଇଁ ଅଟକିବାର ଆଉ। କାହାର ବି ହାତ ନାଇଁ ଅଟକିବାର। ଭୋକ ଲାଗିଲାଣି ରେ ପୁଅ। ତ ଚଟଣି ଗିନାଟା ଆଣିଦଉନୁ। ଚାଲ ଏବେ ଖାଏମା। ତ ସବୁ ରେଡି ରୁଡା କରି କରି କାହାର ହାତକେ ଯାଉ କି ନାଇଁ ଯାଉ, ମୋର୍ ବହେନର ହାତକେ ପହଲା ପଲାଲାନ। ମୋର୍ ବହେନ, ସରି, ସରି, ମୋର୍ ବହେନ କହୁଛେ। ହାତୀର ହାତକେ ପହଲା ପଲାଲାନ। ଆଉ ହାତୀ ପରେ ତ ଜଳହାତୀ, ଆଉ ଜଳହାତୀ ପରେ ମୁଇଁ ଝିଟପିଟି। ତ ଆରେ, ଆରେ, ଆରେ। ହଉ, ଖୁଅ, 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 ଖୁଅ। ଦେଖୁନ୍, ଦେଖୁନ୍, ଦେଖୁନ୍। ଜଳହାତୀକେ ଦେଖୁନ୍। ଦେଖୁନ୍, ଦେଖୁନ୍। ତ ମୋଟି ଆଉ ଜଳହାତୀ ଖାଇଲେନ, ଆଉ ଇ ଝିଟପିଟି ଆଉ ଦେଖଲା ପରେ ଆଉ ରହିପାରବା, ଜାନିଛନ୍? ଝିଟପିଟି ହେଲେ ବି ପୁରା ଅସୁର ବଂଶରେ ଏକ ନମ୍ବର। ତ ମୁଇଁ ବି ଡାଇରେକ୍ଟ ଖାଇବାରଟା ଷ୍ଟାର୍ଟ କରିଦେଇଛି। ଏଇ, ଦିଅ, ମତେ ଟିକେ ଦିଅ, ମୁଇଁ ଗୁଟେ ହାତେ ଭ୍ଲଗ୍ କରୁଛେ ପରେ। ଦିଅ। ମତେ ତ ଜାନିଛନ୍। ହଁ। ଦେଖ, ଦେଖ। ହାତୀ। ସକାଳୁ ସକାଳୁ ଗୁପଚୁପ। ସିରିୟସ୍, ସକାଳୁ ସକାଳୁ ଗୁପଚୁପ ଖାଇବାର ଗୋଟେ ମଜା ଅଲଗା। ମସ୍ତ ଲାଗୁଛେ। ତ ଏବେକା ଟାଇମ୍ ଅଛେ ଆମର୍ ଏଟାକେ ଦେଖ, ଗୁଟେ ଗୁଟେ ଜିନିଷ ବେଲେ ଗୁଟେ ଗୁଟେ ଜିନିଷ ଖାଇବ। ଏଇଟା ଏଇଟା ସାଇଡ୍ ରଖ, ଏଇଟାକେ ଆନ, ଆର୍ ଏଇଟାକେ ଏନ୍ତା ରଖ। ମୋର୍ ବି ଏଇଠି ପଡ଼ିଛି। ତମର ମାମା ପଡ଼ିନି, ତମେ ଆଗକୁ ଆସ। ହେଲେ ଏଥିରୁ ଜଣା ପଡ଼ଲା ଯେ ମାମା ହିଁ ଭଲସେ ଖାଇଛନ୍। ମୋର୍ ବି ପଡ଼ିଛେ, ତୋର୍ ବି ପଡ଼ିଛେ। ତୁଇ ଅସୁର ହାତୀ, ଆଉ ମୁଇଁ ତ ଝୁଟପିଟି ଅସୁର, ଆଉ କାଣା। ହଉ, ଆଉ ବେଶୀ କଥା ନାଇଁ, ଏବେ ଖାଲି ଭୋକ ଭୋକ ଖାଅ। ଖୁଅ, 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 ଖୁଅ। ଇ ବୋପା, ମାନେ ଖୁଅ ବୋଲି କହିଲା ଆଉ ଟିକେ। ତ ଏବେ ଚାଲିଛେ ଆମର ବରା ସିଙ୍ଗଡ଼ା ପାର୍ଟି। ହଉ ପିଲେ, ଖାଇ ବସ, ଖାଇ ବସ। ଆଉ ଖାଇ ବସ। ତ ଗୁପଚୁପ ଆର୍ ତାରପରେ ବରା ସିଙ୍ଗଡ଼ା ପାର୍ଟି ପରେ ଏବେକା ଚାଲବା ଆମର ବାଦାମ ସିଝା। ବାଦାମ ସିଝା। ଇତାର ସାଙ୍ଗେ ଟିକେ ଯଦି କଞ୍ଚା ଲଙ୍କା କେ ସେ ଯେନ୍ କାଣା ଗୋଟେ, ସେ ଯେନ୍ ଲୁନ୍ ଟିକେ ଥିତା ହେଲେ ଆଉ ଟିକେ ମଜା ଲାଗତା। ବଟ୍ ଖାଲି ଖାଇବାର ଥି ଗୋଟେ ଅଲଗା ମଜା। What kind of behavior is this? No, this is not behavior. This is, ମୁଁ ଟିକେ ଖାଇକିନା ଏଠି ପକେଇ ଦେଇଛି, ସେଟା ମୋ ଭୁଲ, ଯୋଉଟାକି ମୋ ମାମା ତାକୁ ସଂଶୋଧନ କରିଛନ୍ତି। मेरी माँ, प्यारी माँ, मम्मा, ଓ ମା। ବିରକ୍ତ ନ କଲା ଦେବ ତୋ ମନ ଶାନ୍ତି। ସରି। ତ ଏବେକା ଖାମା ଆମେ ଚନା, ଏଣ୍ଡ ଚନାରେ ଲାଲ ଚନା, ମୁଢ଼ି ଚନା, ଏଣ୍ଡ କାଣା ଏଇଟା? ଚିନା ବାଦାମ। ଖା ରେ ମୁଟି, କାଣା ଏଇଟା? ମୁଗଫୁଲି। ଆରେ, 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 ଏ, ଆରେ। ଦେଖ, ତମର ଝିଅ କାଁ କରୁଛେ, ଦେଖ। ଯା। ଦେଖ। ଦେଖୁନ୍, ସେ କାହିଁ ଗଲାନ ଦେଖୁନ୍, ମାନେ କେନ୍ ଆଡ଼େ ପୁରା ଯାଇଛେ। ଆରେ, ଏଇ! ନାଇଁ ଦିଏ, ଦେଖ। ଆରେ ମୋଟି, ଉପାସ ତୁଇ କରୁଛୁ, ଲେକିନ୍ ଭୋକ୍ ମତେ ଲାଗୁଛେ। ଆ। ଜଲଦି ଆ, ଜଲଦି ଆ। ଗୁଟେ ବେଲି ଚନାକେ ଧରି କରି, ଦେଖୁନ୍, ଦେଖୁନ୍। ମାନେ ଲାଲଚ ଆଇଲା ମୋର୍ ଉପରେ, ନାଇଁ କେ ତୋତେ? ବୋଲେ ଗୁଟେ ବେଲି ଚନାକେ ଧରି କରି ତୁଇ ଦୌଡ଼ତେଲ୍ ପଲେଇଛୁ, ନାଇଁ କେ? Very good. ନା, ନା, ନା। ଯା, ଦଉ, ଯା। ଏ। ଦି ଜଣ ଯାକ ଖୁଅ। ଏଇ, ଦେ। ନାଇଁ ଦିଏ, ଯା। ସୋ ଗାଇସ୍, ମତେ ମିଲି ଯାଇଛେ, ମତେ ଫାଇନାଲି ମିଲି ଯାଇଛେ, ମିଲି ଯାଇଛେ, ମିଲି ଯାଇଛେ, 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 ଯାଇଛେ। ଦେ। ତୁଇ ମତେ ଦିଦି, ଦି ଜଣ ଯାକ ମାଡ଼ ଖାଇବାକୁ ଇଚ୍ଛା ଅଛି? ଆଳେ ଲ ଲ ଲ ଲ ଲ, ଆଳେ ଲ ଲ ଲ ଲ। ତ ଆମର ଟମ୍ ଆଣ୍ଡ ଜେରି ଝଗଡ଼ା ସରିଲା ପରେ ଏବେକା ଦି ଭାଇ ଭଉଣୀ ଆଉଥରେ ମିଶିକରି ଖାଏମୁ, ଖାଏମୁ, ଦେଖା, ଖାଏମୁ, ଖାଏମୁ। ଦେଖୁନ୍ କେତେ ପ୍ୟାର ସେ ମତେ ଦେଇ ଦଉଛେ। ୱାଓ, ଏନ୍ତା ଗୁଟେ ଗୁଲଗାଲିଆଟେ କିଏ ନାଇଁ ହୁଏ, ଲେକିନ୍ ମୋର୍ ବହେନ୍ ତ ଗୁଲଗାଲିଆ ନୁହେଁ, ସେ ମୁଇଁ ତ ଭୁଲରେ କହିଦେଲି, ମୋର୍ ବହେନ୍ ତ ହାତୀ ଆଏ। ହଉ, ଏବେକା ଖାଏମା। ତ ଏବେ ଆମର୍ ଘରକେ ଆସିଛନ୍ ମୋର୍ ମାମାଙ୍କର, ନା, ନା, ମୋର୍ ଖୁଡ଼ି। ନା, ତୋର ଆଇ। ହଁ, ମୋର୍ ଆଇ। ଆଇ ନା ଖୁଡ଼ି ହବ? ଚଳିବ। ହଁ, ଖୁଡ଼ି ହେଲେ ଚଳିବ। ଖୁଡ଼ି। ତାହେଲେ ମୁଁ ଖୁଡ଼ି। ଆମର ଖୁଡ଼ି ଆର୍ ମୋର୍ ମାମାଙ୍କର ସାଙ୍ଗ। ଫଟୋ ଉଠା। ବହୁତ ଲାଜ କରୁଛନ୍। ଆଉ ମାମା ଇଆଡ଼େ କାଁ କାଁ ରୋଷେଇ କଲେନ? କାଁ କାଁ ଏଇଟା ଚାଲିଛେ? ଏଟା ବୁଟ, ଆଳୁ ଆଉ ଛଚିନ୍ଦ୍ରା ତରକାରୀ। ଆଉ ଏଇଟା? ଆଉ ଏଇଟା ମୁନିଗା ଶାଗ ଆଉ ଡାଲି ଦେଇକି ଭଜା ହେଇଛି ଆଉ। ଆଉ କାଣା କାଣା ହେଇଛି? ଆଉ କାଣା କାଣା କହୁଥିଲ କି? ଭାତ ଆଉ ଡାଲି? ଡାଲି କରିଛ? ନାଇଁ, ଡାଲି କରିବାନି, ଆଜି ପଖାଳ କରିଦେ ଆଜି ହେଲେ। ଆଚ୍ଛା, ହଉ। ତ ଆଜି ଫେର୍ ପଖାଳ ଭାତ କେ? ଆମର ଉପବାସ ଆସିଛି ନା। ପେଟେ ଖାଇକରି। ବୋଇଲେ ପେଟେ ଖାଇକରି ଶୋଇ ପଡ଼ବ ନାଇଁ କି? ହାତୀ କେ ଜଳ ହାତୀ। ତ ସେଥିର୍ ଲାଗି ଏବେକା ଯାଏମା ଗାଧମା, ତାପରେ ଗାଧି କରି ଆଏମା, ଖାଏମା ପିମା, ତାପରେ ଆମର୍ ଡ୍ୟୁଟି ଯିମା। ଆଉ ଆମର ଆଇକେ ଫେର୍ ଥରେ ଦେଖିଦଉନ୍। ଲାଜ କରୁଛନ୍। ଦାନ୍ତ ତ। ତ ସୋ ଏବେକା ମୁଇଁ ମୋବାଇଲ ଆଡ଼େ ହଉଥିଲି ଆର୍ ମାନେ ଷ୍ଟାଟସ୍ ଦେଖିଲି, ମୋର୍ ବହେନ୍ ମସ୍ତ ଗୀତ୍ ଗୁଟେ ଗାଇଛେ। ବସ୍ ହେଥିର୍ ଲାଗି ମୋର୍ ମାମୁଁ ଘରକେ ଆଇଛେ, ମୋର୍ ବହେନ୍ର ଗୀତ୍ ଶୁନବାର୍ ଲାଗି। ତ ଦେଖୁନ୍, ମାମୁଁ ଘରକେ ଆସବା ସାଙ୍ଗେ ସାଙ୍ଗେ ଆମର୍ ଟୁଇଁ ରେଡି ଥିସି। ଇଏ କୁଆଡ଼େ ଗଲା ଇଜି? ଇଜି? ଜଷ୍ଟ ଏବେ ମୁଇଁ ଷ୍ଟାଟସ୍ ଦେଖୁଥିଲି। ହଁ, ଭିଡ଼ିଓ କର। ହଁ, ଭିଡ଼ିଓ କରୁଛି। ୟା, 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 ୟା। ହଁ, ସେ ଯାହା ବି କରୁଛି, ଭଲ ଲାଗୁଛି। ହଉ, ହଉ। ନା, ନା, ସିଆଡ଼େ ନାଇଁ। ଇଜି ମାମା, ଇଆଡ଼େ ଆସ। ତ କହିଲି ଆପଣମାନକେ, ଷ୍ଟାଟସ୍ ଦେଖୁଥିଲି, ଏବେ ଜଷ୍ଟ ଷ୍ଟାଟସ୍ ଦେଖୁଥିଲି। କାଲିକା ସେ ତ ଏବେକା ଦେଖିଲି ତା ଷ୍ଟାଟସ୍, ଆଉ କାଲିକା ହିଁ ସେ ସଙ୍ଗରେ ଥାର୍ଡ ପ୍ରାଇଜ୍ ପାଇଛେ। ହଁ, ତ କାଲିକା ହିଁ ସେ ଥାର୍ଡ ପ୍ରାଇଜ୍ ପାଇଛେ ସଙ୍ଗରେ। ତ ମୁଇଁ ଆସିଛେ ସେହି ସଙ୍ଗ ହିଁ ଶୁନବାର୍ ଲାଗି, ଆପଣକେ ବି ଶୁନାବାର୍ ଲାଗି। ତ ଇଜି ଭଉଣୀ, ଟିକେ ମତେ ସେ ସଙ୍ଗଟା ଆଉଥରେ ଶୁନେଇ ଦଉନ୍, କାଏଁ କି ମୋର୍ ଗୁଟେ ବହୁତ ବଡ଼ ଖ୍ୱାହିଶ ଏବେ ଅଛେ। ଖାଲି ପାନି ପିଇ ମରୁଛେ। ତାପରେ ସତେ ଗାଇବି? ସତେ ଗାଇବ। ଟିକେ ସେ ଗୀତଟା ମତେ ଶୁନବାର ଅଛେ ଆର୍ ମୋର୍ ପରିବାରକେ ବି ଶୁନବାର ଅଛେ, ମତେ ଯିଏ ଦେଖୁଛନ୍ ସବକେ ଶୁନବାର ଅଛେ, ତ ଗାଅ। ଆମେ ସମ୍ବଲପୁରୀ। ହଁ, ଦେଖ, ଦେଖୁଛୁ? ତତେ କହିଲି ଗାଇବା ପାଇଁ ନାଇଁ, କିନ୍ତୁ ସିଏ ଗାଇ ସାରିଲାଣି। ପାଣି ପୁରା ଢୁକେ ମାରିକରି ପୁରା ଗାଇ ଦଉଛେ। କହ। ଚଲ। ମହାନଦୀର୍ ପାନି ପିଇ କରି ଆମେ ହେଇଛୁ ତ ମହାନ। ମା ସମଲେଇର୍ ପାହାଡ଼ ତଲେ ପାଇଛୁ ଆମେ ଗୋଠାନ। ମହାନଦୀର୍ ପାନି ପିଇ କରି ଆମେ ହେଇଛୁ ତ ମହାନ। ମା ସମଲେଇ ପାହାଡ଼ ତଲେ ପାଇଛୁ ଆମେ ଗୋଠାନ। ଆମର୍ କଥାଟା ସୁନ୍ଦର, ଆମର୍ ଭାଷାଟା ମଧୁର। ଆମର୍ କଥାଟା ସୁନ୍ଦର, ଆମର୍ ଭାଷାଟା ମଧୁର। ଭାବ ପିରତି ଆମର୍ ମହନିଦିଆ। ଏ ଆମେ ସମ୍ବଲପୁରିଆ, ଏ ଆମେ ସମ୍ବଲପୁରିଆ, ଏ ଆମେ ସମ୍ବଲପୁରିଆ, ଏ ଆମେ ସମ୍ବଲପୁରିଆ। ତ ଗୀତ କେନ୍ତା ଲାଗଲା ମତେ କମେଣ୍ଟରେ ସିଓର କହେବେ। ଇ ଗୀତ ହିଁ ବଢ଼ିଆ ଲାଗଲା, ବଢ଼ିଆ ଲାଗଲା। ନାଇସ୍ ଥଟ୍ଟା। ବାଃ, ତ ମୋର୍ ବହେନ ଶୁନିଦେଲେ। ଏବେ ଆପଣକେ କେନ୍ତା ଲାଗଲା ମତେ କମେଣ୍ଟରେ ସିଓର କହେବେ। ଆଉ ତ ଇଟାକେ ଦେଖିକରି ଆଉ ମୋର୍ ବହେନକେ ଗୋଟେ ବହୁତ ମାନେ ଆଉ ବହୁତ ଜୋରସେ ଗୋଟେ thank you କହିକରି ଦୁହି ଜଣକେ। Thank you. ହଁ, କହିଦେ, କହିଦେ, କହ କି ଲାଇକ୍, ସେୟାର, ସବସ୍କ୍ରାଇବ। Like, subscribe. ଆଉ ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଜୁହାର। ଜୁହାର। ଆଉ ଥରେ ଜୁହାର। ଜୁହାର। ଜୟ ମା ସମଲେଇ। ଜୟ ମା ସମଲେଇ। ଭଲସେ କହିଦେ, ଜୟ ମା ସମଲେଇ। ଜୟ ମା ସମଲେଇ। ଆଉ ଫେର୍ ଭେଟ ହମା। ଫେର୍ ମା। କାଲି। କାଲି। ଆଉ ଗୁଟେ ନ୍ୟୁ ଭ୍ଲଗରେ। ଭଲସେ କହିଦେ, ଆଉ ଗୁଟେ ନ୍ୟୁ ଭ୍ଲଗରେ। New vlog. ତ ଟାଟା କରିଦେ। ଭଲସେ କରିଦେ ଟାଟା। ଭଲସେ କରିଦେ ଟାଟା। ତ ଏତ୍କି ହିଁ ଆଜିର୍ ଲାଗି, ଫେର୍ ଭେଟ ହମା ଆମେ ନେକ୍ସଟ ଭ୍ଲଗରେ। ଟିଲ୍ ଦେନ୍, ଜୁହାର।